ହାଏ ସାଙ୍ଗମାନେ, ଫେର୍ ଗୁଟେ ନୂଆ ବ୍ଲଗ୍ ଭିଡିଓରେ ତମକେ ସ୍ୱାଗତ କରୁଛେ। ଭିଡିଓଟା ଭଲ୍ ଲାଗବା ଲାଇକ୍, କମେଣ୍ଟ, ସେୟାର କରିଦେବ। ତ ଆଜି ମୁଇଁ ଆଉ ଆମର୍ ଫ୍ୟାମିଲି ବାହାରି ଗଲୁନ ସମ୍ବଲପୁରର କିଛି ଜାଗା ବୁଲବାର୍ କେ। ତ ଚଲ, ଆମେ ବେଶୀ ଲେଟ୍ ନାଇଁ କରୁ ଆଉ ବାହାରି ଯିମା। ଇହାଦେ ତୁମେ ଦେଖି ପାରୁଥିବ, ଆମେ ପହଞ୍ଚି ଗଲୁନ ମାନେଶ୍ୱର ମନ୍ଦିର। ଆଉ ଇଟା ହେଲା ଆମର୍ ମାନେଶ୍ୱର ମନ୍ଦିର। ଆଉ ସାମନାରେ ଅଛେ ଗୁଟେ ବହୁତ ବଡ଼ ହନୁମାନ ମୂର୍ତ୍ତି ଗୁଟେ। ତ ଚାଲ, ଲେଟ୍ ନାଇଁ କରୁ, ଭିତରକେ ଯିମା, ଭିତର ନଜାରା ଟିକେ ଦେଖମା। ଇଟା ଦେଖି ପାରୁଥିବ, ମୋର୍ ଭଞ୍ଜା ମାନେ ଦର୍ଶନ କରି ବାହାରି ଗଲେନ। ତ ଚଲ, ଆମେ ବି ଟିକେ ଦର୍ଶନ କରି ପକମା, ଯେହେତୁ ଇଆଡ଼େ ଆଇଛୁଁ। ଦର୍ଶନ କରି ସାରଲା ପରେ ମୁଇଁ ବାହାରି ଗଲିନ। ମୁଇଁ ଚାଲ ତମକେ ଆମର୍ ଫ୍ୟାମିଲି ମେମ୍ବର ମାନକେ ଦେଖଉଛେଁ। ଆଉ ଇଟା ଦେଖି ପାରୁଥିବ, ଇଟା ହେଲା ଆମର୍ ଫ୍ୟାମିଲି ମେମ୍ବର, ଇଥି ସବୁ ଆମର୍ ଫ୍ୟାମିଲି ମେମ୍ବର ମାନେ ଅଛନ୍। ତ ଆମେ ବେଶୀ ଲେଟ୍ ନାଇଁ କରୁ, ଚଲ ବାହାରି ଯିମା ଆଉ ଗୁଟେ ଜାଗା ନେକେ ଯିବାର୍ ଲାଗି। ଯେନ୍ ଜାଗା ଲାଗି ଆମେ ବାହାରିଥିଲୁ, ସେ ଜାଗାକେ ଆମେ ପହଞ୍ଚି ଗଲୁନ। ଆଉ ଇଟା ଦେଖି ପାରୁଥିବ, ଇଟା ହେଲା ଆମର୍ ହୁମା ମନ୍ଦିର। ଇଠାନକେ ତ ମୁଇଁ ବହୁତ ଥର ଆସିଥିଲି, ବେଲେ ମୁଇଁ ଦର୍ଶନ କରବାର୍ କେ ନାଇଁ ଗଲି, ଆଉ ମୁଇଁ ଆସିଗଲି ବ୍ୟାକ୍ ସାଇଡ୍ କେ ନଜାରା ଦେଖବାର୍ ଲାଗି। ମୋର୍ ପଛେ ପଛେ ମୋର୍ ମା, ମୋର୍ ବାପା ଆଉ ମୋର୍ ଭାଞ୍ଜି ବି ଆସିଗଲେ ସେ ନଜାରାକେ ଦେଖବାର୍ ଲାଗି। ଆଉ ଇ ନଜାରାକେ ତୁମେ ଦେଖି ପାରୁଥିବ, ଜାନି ପାରୁଥିବ, ତମକେ କାଣା ବତାବି ଇତାର୍ ବାରେ। ଫେର୍ ମୋର୍ ଦିଦି ଡାକଲା ବେଲେ ମୁଇଁ ଆସିଗଲି ମନ୍ଦିର ଭିତରକେ ଦର୍ଶନ ଟିକେ କରବାର୍ ଲାଗି। ଦର୍ଶନ କରିକିରି ବାହାରୁଥିଲି ବେଲେ ଦେଖଲି ଗୁଟା ଚାରେ ପିଲା କାଣା ଗୁଟେ ଖେଲୁଥିଲେ। ତ ଆମକେ ଲେଟ୍ ହଉଥିଲା ବେଲେ ଆମେ ନାଇଁ ଦେଖିକିରି ବାହାରି ଗଲୁ ସେ ଆଉ ଗୁଟେ ଜାଗାକେ ଯିବାର୍ ଲାଗି। ଗାଡ଼ିରେ ବସି ସାରଲା ପରେ ଗୁଟେ ଲେଖା ନଲି ଖାଇଲୁ ଆଉ ବାହାରି ଗଲୁନ ଆଉ ଗୁଟେ ଜାଗା ନେଖି। ଆଉ ଗୁଟେ ଦେଖି ପାରୁଥିବ, ଏଇଟା ଆମର୍ ସମ୍ବଲପୁରର ଡିଅର ପାର୍କ ହେ। ଆଉ ଇଆଡ଼େ ଆମର୍ ଫ୍ୟାମିଲି ମାନେ ପଲେଇ ଗଲେନ। ତ ଚલો, ବେଶୀ ଲେଟ୍ ନାଇଁ କରୁ ଆଉ ଦେଖାମି ତମକେ କାଣା କାଣା ଅଛେ ଯେ ଡିଅର ପାର୍କ ନେ। ପାର୍କର ଚାରିଆଡ଼େ ବୁଲିକିରି ଥକି ଗଲି ବେଲେ ଟିକେ ଇନେ ରେଷ୍ଟ କରିଛନ୍। ଆଉ ଇମାନେ ଯେତେବେଲେ ମୋର୍ ମୋବାଇଲକେ ଦେଖିଲେ ଖାଲି ହାଏ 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 କରୁଥିସନ୍। ଆଉ ମୋର୍ ଭଞ୍ଜା ମାନେ କାଣା କାଣା ଦେଖିଲେ ସେଟା ମତେ କହୁଥିଲେ। ତାକର୍ କଥା ଶୁନି ଶୁନି ଆମେ ଆଉ ଗୁଟେ ଜାଗା ପହଞ୍ଚି ଗଲୁ। ଆଉ ଏଟା ଦେଖି ପାରୁଥିବ, ଏଟା ହେଲା ଆମର୍ ଘଣ୍ଟେଶ୍ୱରୀ। ଆଉ ଏଟା ଫଟୋ ସୁଟ୍ ଲାଗି ହେନେ କିଛି ଏନ୍ତା ବନେଇଛନ୍। ତାରପରେ ଆମେ ଗଲୁ ହେନେ ଫୁଲ୍ ନଡ଼ିଆ ଟିକେ ନେଇକିରି ଉତରି ଗଲୁ ମନ୍ଦିର ନେକେ ଦର୍ଶନ କରବାର୍ ଲାଗି। ଆଉ ତମେ ମାନେ ଦେଖି ପାରୁଥିବ ମା'ଙ୍କର ମୂର୍ତ୍ତି କେତେ ସୁନ୍ଦର ଦିଖୁଛେ। ମା'ଙ୍କୁ ଦର୍ଶନ କରି ସାରଲା ପରେ ଆମେ ବାହାରି ଗଲୁ ଉପରକେ କିଛି ନଜାରା ଦେଖବାର୍ ଲାଗି। ଉପରକେ ପହଞ୍ଚି ସାରଲା ପରେ ଦେଖଲୁ ଯେ କେତେ ସୁନ୍ଦର ସୁନ୍ଦର ନଜାରା ମାନେ ଅଛେ। ସୁନ୍ଦର ନଜାରା ଦେଖି ସାରଲା ପରେ ଆମେ ଉତରି ଗଲୁ ତଲକେ ଆଉ ଦେଖବାର୍ କେ ପାଇଲୁ ସୁନ୍ଦର ସୁନ୍ଦର ଷ୍ଟଲ୍ ମାନେ ବି ଲାଗିଛେ, ସାମାନ ମାନେ ବି ଅଛେ। ତାକେ ଦେଖତେ ଦେଖତେ ଆମେ ପହଞ୍ଚି ଗଲୁ ଆଉ ଗୁଟେ ଜାଗା ନେକେ। ଆଉ ଇ ଜାଗାର ବିଷୟରେ ତମକେ ମାନକେ କାଣା ବତାମି, ତୁମେ ଦେଖଲେ ଜାନିଯିବ ଆମେ କେନ୍ ଜାଗାକେ ଆସିଛୁଁ। ଜାଗାକେ ଆସି ସାରଲା ପରେ ଆମେ ଏନେ ଜୁତା ଚପଲକେ ଜମା ଦେଇଦେଲୁ। ଜମା ଦେଇ ସାରଲା ପରେ ଆମେ ଦର୍ଶନ କରବାର୍ ଲାଗି ମାର୍ ମନ୍ଦିରକେ ଯାଉଛୁଁ। ତ ବେଶୀ ଲେଟ୍ ନାଇଁ କର, ପହଞ୍ଚି ଯାଉଁ ମାର୍ ମନ୍ଦିରକେ। ଇହାଦେ ଆମେ ମନ୍ଦିର ଭିତରକେ ଆସିଗଲୁନ। ଆଉ ମତେ ଭିଡିଓ ସୁଟ୍ କରବାର୍ ଲାଗି ମନା କରୁଥିଲେ, ତ ମୁଇଁ ବି ଲୁକି ଲୁକିକିରି ଟିକେ ଭିଡିଓ ସୁଟ୍ କରି ପକାଲି, କାଏଁ କି ମା'ର ମୁହଁକେ ଟିକେ କ୍ୟାପଚର୍ କରବାର୍ ଲାଗି। ଲେକିନ୍ କାଁ କରବ, କ୍ୟାପଚର୍ କରି ନାଇଁ ପାରିଲି ଆଉ ଉଦାସ ମନ୍ଥି ମୁଇଁ ବାହାରକେ ପଲେଇ ଆସିଲି। ବାହାରକେ ଆସିଲି ବେଲେ ମତେ ପାଏନ୍ ଟିକେ ଶୋଷ ଲାଗଲା। ଦେଖଲି ଭଞ୍ଜା ମାଞ୍ଜି ମାନେ ପାଏନ୍ ପିଉଥିଲେ, ତ ମୁଇଁ ତାଙ୍କର୍ ଜାଗା ନିକେ ପହଞ୍ଚି ଗଲି ପାଏନ୍ ଟିକେ ପିଇବାର୍ ଲାଗି। ପାନି ଏତ୍କି ଥଣ୍ଡା ଥିଲା ଯେ କାଣା ପିଇବ, ଦୁଇ ଚାର୍ ଘୁଟ୍ ପିଇଲି ଆଉ ଗିଲାସ୍କେ କଲେ କରି ରଖିଦେଲି। ଆସୁଥିଲି ବେଲେ ମୋର୍ ଦିଦି କହେଲା କି ମତେ ତୋର୍ ଭିଡିଓରେ ଥୁତନା ଟିକେ ଦେଖାବାର୍ ଅଛେ, ତ ମୁଇଁ ବି ଠିକ୍ ଅଛେ କହେଲି ଆଉ ମୁଇଁ ତାଙ୍କେ ଥୁତନା ଦେଖାବାର୍ ଲାଗି ଟିକେ ଭିଡିଓ କରିଦେଲି। ତାରପରେ ଆମେ ଆସିଗଲୁ ସମଲେଇ ମନ୍ଦିର ସାମନାରେ କାଣା କାଣା ଅଛେ ଦେଖବାର୍ ଲାଗି। ତୁମେ ମାନେ ଦେଖିପାରବ କାଣା କାଣା ନୂଆ ନୂଆ ଜିନିଷ୍ ବନିଛେ ଯେ। ଆଉ ମୋର୍ ଭାଞ୍ଜିକେ ତ ବୁଝି ନାଇଁ ପାରିଲି କାଁ ହେଲା ଯେ ଏକଲା ଏକଲା ବୁଲୁଛନ୍ ସବୁବେଲେ। ଆଉ ଯେବେ ବି ଠାନକେ ଆଇବ କ୍ୟାମେରା ନେଇକରି ଆଇବ, କାଏଁ କି ଇନେ ଫଟୋ ସୁଟ୍ ଆଉ ଭିଡିଓ ସୁଟ୍ ଲାଗି ବହୁତ ବଢ଼ିଆ ଜାଗା ଅଛେ। ତାରପରେ ରୋଡ ପାର ହେଇକରି ଆସିଗଲୁ ଆମେ ଆଉ ଗୁଟେ ସାଇଡ୍ ଆଡ଼େ କାଣା କାଣା ବନିଛେ ଦେଖବାର୍ ଲାଗି। ଆଉ ତୁମେ ଦେଖିପାରୁଥିବ ମାନେ କେଡ଼େ ସୁନ୍ଦର ନଦୀ ଗୁଟେ ଅଛେ। ନଦୀକେ ଦେଖି ସାରଲା ପରେ ଆମେ ଇଆଡ଼େ ପଲେଇ ଆସିଲୁ ସମଲେଇ ମନ୍ଦିରରେ କାଣା କାଣା ବନିଛେ ଦେଖବାର୍ ଲାଗି। ଆଉ ଇନେ ସମଲେଇ ମନ୍ଦିର ପୁରା ମେପ୍ ପାଇବ। ଯଦି ତୁମେ ଭିତରେ ଦେଖି ନାଇଁ ପାର, ବୁଲି ବୁଲି କରି ହେଲେ ଏଠାନକେ ପଲେଇ ଆଇବ। ଆଉ ସମଲେଇ ମନ୍ଦିରରେ କାଣା କାଣା ବନିଛେ, ଇ ମ୍ୟାପ୍କେ ଦେଖିକରି ତୁମେ ସବୁ କିଛି ଜାନି ପକାବ। ଇ ମ୍ୟାପ୍କେ ଦେଖି ସାରଲା ପରେ ଆମେ ବାହାରି ଗଲୁ ଆଉ ଗୁଟେ ଜାଗା ନିକି। ଚାଲ ତମକେ ଦେଖଉଛୁ ଆମେ ଆଉ କେନ୍ ଜାଗାକେ ଯାଉଛୁ ଯେ। ତାରପରେ ତୁମେ ଦେଖି ପାରୁଥିବ ଆମେ ଆସିଗଲୁନ ହୀରାକୁଦର ଗାନ୍ଧୀ ମିନାର ନେକେ। ଆଉ ଯଦି ଗାନ୍ଧୀ ମିନାର ନେକେ ଆସିକରି ମିନାର ଟାୱାର ନାଇଁ ଚଢ଼ଲେ କାଁ ଫାଇଦା? ତ ଆମେ ପହଞ୍ଚି ଗଲୁ ଟାୱାର ଭିତରକେ ଚଢ଼ବାର୍ ଲାଗି। ତୁମେ ମାନେ ଦେଖି ପାରୁଥିବ ଆମେ ଇହାଦେ ଆସିଗଲୁନ ଟାୱାର ଭିତରକେ ସିଢ଼ି ଚଢ଼ବାର୍ ଲାଗି। ମୋର୍ ଭାନେ ମାନେ ଆଗେ ଆଗେ ଯାଉଛେନ୍ ଆଉ ମୁଇଁ ତାଙ୍କର୍ ପଛେ ପଛେ ଯାଉଛେଁ। ଆଉ ବିଶ୍ୱାସ ନାଇଁ କରବ, ଏତ୍କି ଥକା ଲାଗୁଥିଲା ଯେ ମତେ ଚଢ଼ବାର୍ କେ ମନ୍ ନାଇଁ ଲାଗୁଥାଇ। ଲେକିନ୍ କାଁ କର୍ମା କହ, ଆସିଛୁ ବୋଲେ ଉପର ଆଡୁ ଟିକେ ଭ୍ୟୁ ଦେଖମା ବୋଲି ଆମେ ଉପରକେ ଚଢ଼ିଗଲୁ। ଉପରକେ ଆସି ସାରଲା ପରେ ମୁଇଁ ତମକେ ଦେଖଉଛେ ଉପରୁ କେନ୍ତା ଦିଖୁଛେ ଯେ। ଆଉ ଏଇଟା ଦେଖି ପାରୁଥିବ, ଏଇଟା ହେଲା ହୀରାକୁଦର ମେନ୍ ବାଟ୍, ଯେନ୍ ବାଟ୍ ଦେଇକିରି ହୀରାକୁଦ ଡ୍ୟାମ୍କେ ଦେଖି ପାରବ ଆଉ ଗାନ୍ଧୀ ମିନାରକେ ଆସି ପାରବ। ତେହେରୁ ଏଇଟା ଦେଖି ପାରୁଥିବ, ଏଇଟା ହେଲା ଆମର ଜବାହରଲାଲ ପାର୍କ, ଯେନ୍ ପାର୍କ ନିକେ ଆସିକିରି ପିଲା ଟୁକେଲ୍ ବହୁତ ବସିଥିସନ୍। ଇହାଦେ ଦେଖି ପାରୁଥିବ ତୁମେ, ଏଇଟା ହେଲା ଆମ ହୀରାକୁଦର ପାଏନ୍ ବନ୍ଧା। ପାଏନ୍ ବନ୍ଧାକେ ଦେଖୁନ୍ ଦେଖୁନ୍ ଦେଖଲି ଯେ ଇ ପାହାଡ଼ ଥି କିଏ ଗୁଟେ ଚୁହ୍ଲା ଧରିକରି କାଇଁ ଭାଗି ଦେଇଛେ। ଆଉ ଏଇଟା ଦେଖି ପାରୁଥିବ, ଏଇଟା ହେଲା ଆମ ଗାନ୍ଧୀ ମିନାରର ମେନ୍ ଗେଟ୍। ଇ ଗେଟ୍ ଦେଇକିରି ଆମେ ମିନାରକେ ଆଏସୁଁ। ଆଉ ଇ ତଲ୍ ଆଡ଼େ ଯେନ୍ ଦେଖି ପାରୁଛ, ଏଇଟା ଅଛେ ଫଟୋ ସୁଟ୍। ଇନେ ଆସିକିରି ପିଲାମାନେ, ଲୋକମାନେ ଯେ ବି ହଉନ୍, ଫଟୋ ସୁଟ୍ କରସନ୍। ତେହେରୁ ଲୋକମାନେ ଆସି ଯାଏସନ୍ ବିନା ଚକା ବାଲା ଗାଡ଼ିର ମଜା ନେବାର୍ ଲାଗି। ଆଉ ଗାଡ଼ି ଥି ବସଲେ ଗାନ୍ଧୀ ମିନାନୁ ନେଇକିରି ଛାଡ଼ି ଦେସି ଆମର୍ ଜବାହରଲାଲର ପାର୍କ ନେକେ। ଆଉ ହେ ଗାଡ଼ିକେ ଚଲାବାର୍ ତନ୍ତ୍ର ମନ୍ତ୍ର ସବୁ ଇନେ ଲାଗିଛେ। ତ ଆଜିକା ଭିଡିଓକେ ଏତ୍କିରେ ମୁଇଁ ଏଣ୍ଡ କରୁଛେଁ। ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ମୋର୍ ଭିଡିଓକେ ଲାଇକ୍, କମେଣ୍ଟ, ସେୟାର କରିଦେବ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଫେର୍ ଗୁଟେ ନୂଆ ଭିଡିଓରେ ଦେଖା ହେମା। ଟାଟା, bye bye.